ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍‌ମାନକୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବଏଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଆଜିର୍ କଥାନି ଟୁନା ଟୁନି। ଟୁନା ଟୁନି ଦୁଇ ଭାଇ ଭଉଣୀ ନୁରି ଘାଁଟି ଖାଉଥିଲେ। ଦିନେ ସେମାନକେ ଚକେଲ୍ ପିଠା ମନ୍ ଲାଗଲା। ଟୁନା କହିସି, "ଟୁନି ରେ ଟୁନି, ମତେ ଚକେଲ୍ ପିଠା ମନ୍ ଲାଗୁଛି।" ଟୁନି କହିସି, "ମତେ ବି ଚକେଲ୍ ପିଠା ମନ୍ ଲାଗୁଛେ। ହେଲେ କାଏଁ କର୍ମୁ? ଆମର୍ ପାଖେ ତ ଚକେଲ୍ କରବା ଲାଗି ବିରି ନାଇଁ କି ଚାଉଲ୍ ନାଇଁ କି କାଠ୍ ନାଇଁ। ଛୁଚା ମାହଲିଆ କେନ୍ତା ଚକେଲ୍ ପିଠା ହେବା?" ଟୁନା କହିସି, "ତୁଇ କାଏଁ ଚିନ୍ତା କରୁଛୁ? ପାଖର୍ ଖେତେ ଧାନ୍ କାଟି ସାର୍ଲେନ। ଚାଲ୍, ହେନ୍କେ ଯାଇ ଧାନ୍ ଭରେ କୁଲ୍ଜି ଆନ୍ମା।" ଟୁନି କହିସି, "ହଁ ଭାଇ, ପାଖର୍ ବିରିଆଁଟେ ବିରି ଘିଚି କରି ଛାଡ଼ିଛନ୍, ହେନୁ ବିରି ଦୁଇ ପୁସା କୁଲ୍ଜି ଆନ୍ମା। ଆର୍ ବେଶ୍ ଆରାମରେ ଚକେଲ୍ ବନେଇ କରି ଖାଏମା" ବଲି ଟୁନା ଟୁନି ଧାନ୍ ଖେତ୍କେ ଯାଇ ଧାନ୍ କୁଲ୍ଜି ଆନ୍ସନ୍। ଧାନ୍‌କେ କୁଟି ଚାଉଲ୍ କରି ଫୁନି ପାଚରି ରଖ୍ସନ୍। ବିରିଆଁଟ୍‌କେ ଯାଇ ବିରି କୁଲ୍ଜି ଆନ୍ସନ୍। ବିରିକେ ଦଲି ଦୁଲା କରି ଡାଏଲ୍ ବାହାର୍ କରସନ୍। ଏଥର ବିରି ଚାଉଲ୍ ବୁତରେଇ ନଖେ ପିଠଉ ବାଟ୍‌ସନ୍। ଟୁନି କହିସି, "ଟୁନା ରେ ଟୁନା, ଧାନ୍ ଆନିକରି ଚାଉଲ୍ କଲୁଁ, ବିରି ଆନିକରି ଡାଏଲ୍ କଲୁଁ, ବିରି ଚାଉଲ୍ ବୁତରେଇ ପିଠଉ ବାଟ୍‌ଲୁଁ। ହେଲେ ଘରେ ତ କାଠ୍ ନାଇଁ, ଚକେଲ୍ କର୍ମା କାଏଁତି?" ଟୁନା କହିସି, "ଖୁଜା ନୁରା କରି ତ ସବୁ ସଜ୍ କଲୁଁ, ଆର୍ କାଠର୍ ଲାଗି ବଲି କାଏଁ ପିଠା ଅଟ୍କି ଯିବା? ତୁଇ ପିଠଉକେ ଜଗିଥା, ମୁଇଁ ପାଖର୍ ଜଙ୍ଗଲ୍‌ନୁ କାଠ୍ ଆନିକରି ଆସୁଛେଁ।" ଟୁନି କହିସି, "ହେଲେ ଇ ଜଙ୍ଗଲ୍‌କେ ତ ବାଘ୍ ମାମୁଁ ଜଗିଛେ, ସେ ଯଦି ଜାନ୍‌ବା ତୁଇ ତାର୍ ଜଙ୍ଗଲ୍‌ନୁ କାଠ୍ ନଉଛୁ ବଲି, ସେ ତ ତତେ ଖାଇଦେବା।" ଟୁନା କହିସି, "ବାଘ୍ ମାମୁଁ ତ ଏବେ ଶୋଇଥିବା, ମୁଇଁ ଧୀରେ କରି କାଠ୍ ଭାଙ୍ଗି ଆନ୍‌ମି ଯେ ସୋର୍ ବି ନାଇଁ ପାଏ। ତୁଇ ଇନ ଜୁଗିଥା, ମୁଇଁ ଜଲ୍‌ଦି କାଠ୍ ଆନିକରି ଆଇମି" କହି ଜଙ୍ଗଲ୍‌କେ ଯାଏସି। ଜଙ୍ଗଲ୍ ଭିତର୍‌କେ ଯାଇ ଯେନ୍ତା ଖଣେ ଦୁଇ ଖଣ୍ କାଠ୍ ଭାଙ୍ଗିଛେ, ଇ କାଠ୍ ଭଙ୍ଗା ଶବଦ୍ ଶୁନି ବାଘ୍ ମାମୁଁ ରଢ଼ି ଛାଡ଼୍‌ସି, "କିଏ ହୋ ମୋର୍ ଜଙ୍ଗଲି କାଠ୍ ଭାଙ୍ଗୁଛ?" ଟୁନା ଡରର୍ ମାଡ଼େ କହିସି, "ମୁଇଁ ହୋ ମାମୁଁ, ଟୁନା।" ବାଘ୍ କହିସି, "କାଏଁ କରବ ଯେ ମୋର୍ ଜଙ୍ଗଲ୍‌ନୁ କାଠ୍ ନେଉଛ?" ଟୁନା କହିସି, "ଚକେଲ୍ ପିଠା କର୍ମୁ ହୋ ମାମୁଁ।" ଚକେଲ୍ ପିଠାର୍ ନାଁ ଶୁନି ବାଘର୍ ଟୁଣେ ଲାଲ୍ ପାଜ୍‌ରି ଯାଏସି। ସେ କହିସି, "ମୋର୍ ଜଙ୍ଗଲ୍‌ନୁ କାଠ୍ ନେବ ଯେ ଭଞ୍ଜା, ମତେ କେତେଟା ଚକେଲ୍ ପିଠା ଦେବ?" ଟୁନା କହିସି, "ସାତ୍‌ଟା।" ବାଘ୍ କହିସି, "ହଁ, ହଁ, କାଠ୍ ନିଅ ଭଞ୍ଜା, ହେଲେ ମତେ ସୋର୍ କରି ସାତ୍‌ଟା ଚକେଲ୍ ରଖିଦେଇଥିବ, ମୁଇଁ ତମର୍ ଘର୍‌କେ ଚକେଲ୍ ଖାଇ ଯିମି। ଯଦି ମତେ ଠକି କରି ଚକେଲ୍ ନାଇଁ ଦେବ ହେଲେ ତମର୍ ଦୁଇ ଭାଇ ଭଉଣୀକେ ଖାଇମି।" ଟୁନା ଡରେ ମରେ କହିସି, "ନାଇଁ ନାଇଁ ମାମୁଁ, ଆମର୍ ଘର୍‌କେ ଆଏବ, ରଖିଦେଇଥିମୁ" କହି କାଠ୍ ଧରି ଘର୍‌କେ ଆଇସି। ଟୁନି ଚୁଇଲ୍ ଜଲେଇ କରି ଚକେଲ୍ ବନାସି। ଟୁନା ଟୁନି ତ କାହିଁ ଦିନୁ ଚକେଲ୍ ମନ୍ କରିଛନ୍। ଗୁଟେ ବନାଲେ ଗୁଟେ ଖାଏବେ, ଗୁଟେ ବନାଲେ ଆର୍ ଗୁଟେ ଖାଏବେ। ଏନ୍ତା ଖାଇ ଖାଇ ସବୁ ଚକେଲ୍ ସରିଯାଏସି, ଗୁଟେ ଚକେଲ୍ ବସ୍‌ସି। ହେତ୍‌କେ ଟୁନା ସୋର୍ କରିସି, "ଏ ବୁଆ, ଆଜି ମଲୁଁ।" ଟୁନି କହିସି, "କାଏଁ ହେଲା ଟୁନା?" ଟୁନା କହିସି, "ମୁଇଁ ଜଙ୍ଗଲ୍‌କେ କାଠ୍ ଆନି ଗଲା ବେଲେ ବାଘ୍ ମାମୁଁ ଜାନି ପାର୍‌ଲା, ଆର୍ କାଏଁ କରବ ବଲି ପଚରାଲା। ମୁଇଁ ଡରର୍ ମାଡ଼େ ଚକେଲ୍ କର୍ମୁ ବଲି କହିଦେଲି। ସେ ମତେ ସାତ୍‌ଟା ଦେବ ବଲି କହେଲା। ମୁଇଁ ଡରର୍ ମାଡ଼େ ହଁ କରିଦେଲି। ହେଲେ ଆମେ ତ ସବୁ ଚକେଲ୍ ଖାଇଦେଲୁଁ, ଏବେ ବାଘ୍ ମାମୁଁକେ କାଣା ଦେମୁ? ତାକେ ଯଦି ଚକେଲ୍ ନାଇଁ ଦେଲେ ସେ ଆମ୍‌କୁ ଖାଇଦେବା।" ଟୁନି କହିସି, "ତୁଇ କାଏଁ ଚିନ୍ତା କରୁଛୁ? ଆଜି ବାଘ୍‌କେ ପାନେ ଦେମା" କହି ବାଟର୍‌ନୁ ରେଙ୍ଗଟା ରେଙ୍ଗଟା ଗୁଡ଼ି ବେଟି ଆନ୍‌ସନ୍। ଟୁନି ଗୋବର୍ ଚତେକେ ବେଟି ଆନି ଧୁଇସି ଯେ ମଗ୍‌ଶିର୍ ପୁଷ୍ ମାସର୍ ହଲ୍‌ଗାଏ ତ ଧାନ୍ ବିରି କୁଲତ୍ ମିଶା ନଡ଼ା କୁଇଟ୍ ଚରିଥିସନ୍। ସେ ଗୋବର୍ ଚତେନୁ ବୁଡ଼େ ଧାନ୍ ଚଉଲ୍ ବାହାରିସି। ଆର୍ ଗୁଟେ ଗୋବର୍ ଚତା ଧୁଇସି ଯେ ବିରି କୁଲତ୍ ପୁସେ ବାହାରିସି। ଟୁନି ସେ ସବୁକେ ବାଟି ରେଙ୍ଗଟା ରେଙ୍ଗଟା ଗୁଡ଼ି ମିଶେଇ ଛଅଟା ଚକେଲ୍ କର୍‌ସି। ଆର୍ ଗୁଟେ ଥାଲିନେ ରେଙ୍ଗଟା ଗୁଡ଼ି ଚକେଲ୍‌କେ ତଲେ ଦେସି ଆର୍ ବିରି ଚକେଲ୍ ଗୁଟ୍‌କେ ଉପ୍‌ରେ ଦେଇ ଥାଲିନେ ବାଢ଼ି ପାଏନ୍ ଗଡ଼େ ରଖିଦେସି। ଟୁନା କେନ୍‌ନୁ ଭଙ୍ଗା ଚଉକିଟେ ଆନି ସଜେଇ କରି ରଖିଦେସି। ଆର୍ ଦୁଇ ଭାଇ ଭଉଣୀ ଗୁଟେ ନୂଆ ହାଣ୍ଡି ଭିତ୍‌ରେ ଲୁକିଥିସନ୍। ଛନେ ଗଲେ ବାଘ୍ ହଲି ଝୁଲି ଆଇସି। ଟୁନା ଟୁନି କାହିଁ ଗଲ ବଲି ଡାକ୍‌ସି। କିଛି ହାଲ୍ ଶବଦ୍ ନାଇଁ ପାଏ। ଇମାନେ ମତେ ଠକି ଭାଏଲ୍ ଦେଲେ ବଲି କବାଟ୍ ଖୁଲି ଘର୍‌କେ ପଶ୍‌ସି। ଦେଖ୍‌ସି ଯେ ଥାଲିନେ ଚକେଲ୍ ବଢ଼ା ହେଇଛେ। ବାଘ୍ ମାମୁଁ ପିଢ଼ାନେ ବସି ପହେଲା ଚକେଲ୍ ଖାଇସେ। "ବାପ୍ରେ, କେତେ ନି ସୁଆଦ୍ ବନେଇଛେ" ବଲସେ। ଆର୍ ଗୁଟେ ଚକେଲ୍ ଖାଇସେ ଯେ ରେଙ୍ଗଟା ଗୁଡ଼ି ଚାବି ଗୁଟେ ଦାଁତ୍ ଖୋଡ଼ସୋ କରି ଭାଙ୍ଗି ଯାଇସେ। ଆର୍ ଗୁଟେ ଚକେଲ୍ ଖାଇସେ ଯେ ଆର୍ ଗୁଟେ ଦାଁତ୍ ଖୋଡ଼ସୋ କରି ଭାଙ୍ଗସି। ଏନ୍ତା ରେଙ୍ଗଟା ଗୁଡ଼ି ଚକେଲ୍ ଖାଇ ବାଘର୍ ସବୁ ଦାଁତ୍ ଭାଙ୍ଗସି। ବାଘ୍ ରାଗ୍ ଜର୍ ଜର୍ ହେଇ ଟୁନା ଟୁନିକେ ଖାଇମି ବଲି ଘର୍‌ଯାକ ଖୁଜି ଖୁଜି ହାଲିଆ ହେସି। ଅଥା ହେଇକରି ଭଙ୍ଗା ଚଉକିନେ ଘାଏ ବସ୍ସି ବଏଲା ବେଲେ ଚଉକି କଟ୍‌ମଟ୍ ହେଇ ଭାଙ୍ଗି ଯାଇସି ଆର୍ ବାଘ୍ ଛଟ୍‌ପଟ୍ ହେଇ ଡରର୍ ମାଡ଼େ ଜଙ୍ଗଲ୍‌କେ ପଲାସି। ହେତ୍‌କେ ଟୁନା ଟୁନି ବାଘ୍ ପାଏଲା ପାନେ ବଲି ତାଲି ମାରି ମାରି।